ଦେଖୁନ୍, ଯେନ୍ତା ବହୁତ ଚର୍ଚ୍ଚା ଧରିଛେ କାଲ୍ନୁ ଯେ ବିଜେଡି ଆଉ ବିଜେପି ମିଶିକିରି ରାଜ୍ୟସଭାକେ ପ୍ରାର୍ଥୀ ପଠଉଛନ୍ କହିକିରି। ଯେନ୍ତା ଆପଣମାନେ ସମସ୍ତେ ଜାନୁଥିବେ ବିଭିନ୍ନ ମାଧ୍ୟମରୁ ଯେ ଶ୍ରୀ ଅଶ୍ବିନୀ ବୈଷ୍ଣବ ଯିଏ ଅଛନ୍ ଆମର ରେଲୱେ ମିନିଷ୍ଟର ଏଖେନ୍, ସେ ତାଙ୍କେ ରାଜ୍ୟସଭା ପଠା ହେବା ଓଡ଼ିଶାନୁ, ଓଡ଼ିଶାର ବିଜେପି ଆଉ ବିଜେଡି ମିଳିତ ଭାବରେ ତାଙ୍କେ ପ୍ରାର୍ଥୀ କରିକିରି ରାଜ୍ୟସଭାକେ ପଠାବେ। ଦେଖୁନ୍, କେନ୍ତା ରାଜନୀତି ଚାଲୁଛେ ଆମର୍ ଦେଶରେ ଯେ ଯେନ୍ ଇନେ ପରସ୍ପରକେ ନିଜେ କର୍ମୀମାନେ, ନେତାମାନେ ଗାଏଲ୍ ଦିଆ ଦୁଇ ହଉଛନ୍। ବିଜେପି ବାଲେ ବିଜେଡିକେ ଗାଏଲ୍ ଦଉଛନ୍ ତଲ୍ ସ୍ତର ଥି, ଆଉ ବିଜେଡି ବାଲେ ବିଜେପିକେ ଗାଏଲ୍ ଦଉଛନ୍। କିନ୍ତୁ ଦେଖୁନ୍, ମିଳିତ ଭାବରେ କେନ୍ତା ସେମାନେ ପ୍ରାର୍ଥୀ ରାଜ୍ୟସଭାକେ ପଠଉଛନ୍। ଆପଣମାନେ ନିଶ୍ଚିତ ଭାବରେ ଇଟା ଦେଖବାର୍ କଥା। ଯେନ୍ ଟିକା ଟିପ୍ପଣୀ ଆପଣମାନେ ଯେନ୍ ସୋସିଆଲ ମିଡ଼ିଆରେ ବିଜେପି ନେତାକେ ବିଜେଡି ବାଲେ କହୁଛନ୍ ଆଉ ବିଜେପି ନେତାକେ ବିଜେଡି ବାଲେ କହୁଛନ୍, ଏଖେନ୍ ଆପଣମାନେ ଜବାବ ଦଉନ୍, ଯେନ୍ ଦଲର କର୍ମୀ ଅଛନ୍ ୟା ନେତା ଅଛନ୍, ଯେ ଏଖେନ୍ ଗୁଟେ ବାହାନା କରିକିରି ବୃହତ୍ତର ସ୍ୱାର୍ଥ ଦୃଷ୍ଟିନୁ ଅଶ୍ବିନୀ ବୈଷ୍ଣବକେ କେନ୍ତା କରାହେଇଛେ ପ୍ରାର୍ଥୀ କହିକିରି ବିଜେଡି ସରକାର କହେଲା ବେଲେ, ଏଖେନ୍ ଦେଖୁନ୍ କେନ୍ତା ମିଶିକିରି ଆଗାମୀ ଦିନରେ ଏନ୍ତା ବି ହେଇପାରେ ଯେ ବିଜେଡି ଆଉ ବିଜେପି ମାନେ ଏକା ସାଙ୍ଗେ ମିଶିକିରି ସାଧାରଣ ନିର୍ବାଚନ ବି ଲଢ଼ି ପାରନ୍ କହିକିରି। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆପଣମାନଙ୍କର ସାମ୍ନା ଥି ଆସିଛେଁ କିଛି ନୂଆ ପ୍ରସଙ୍ଗ ନେଇକିରି। ଯେନ୍ତା ଆପଣମାନକେ କହେଲି ଯେ ଦେଖୁନ୍, କେନ୍ତା ବିଭିନ୍ନ ରାଜନୈତିକ ଦଲ, ଯେନ୍ତା କି ଆପଣମାନେ ଭାବୁଥିବେ ଯେ ସେମାନେ ପରସ୍ପର ବିରୋଧୀ ଆନ୍ତ କହିକିରି ଜନତାକେ ସେଇ ପ୍ରକାର ଜନଉଥିବେ, କିନ୍ତୁ କେନ୍ତା ମିଶିକିରି ସେମାନେ ଆଗାମୀ ଦିନରେ କାମ କରସନ୍, ସେଟା ଦେଖୁନ୍। ଇଟା ହଉଛେ ଗୁଟେ ଗଣତନ୍ତ୍ରର କେତେ ବଢ଼ିଆ କଥା ଆଉ କେତେ ମଜା କଥା। ସେଟା ମଜାର ଆପଣମାନେ ମଜା ନଉତ୍ ସେ କଥାର ନିଶ୍ଚିତ ଭାବରେ। ଦର୍ଶକ ବନ୍ଧୁ, ଆଜ୍ ଗୁଡ଼େ କଥା ଆପଣମାନଙ୍କ ସାମ୍ନା ଥି ମୁଇଁ ରଖିକେ ଯାଇଛେଁ। ଯେନ୍ତା ଦେଖୁନ୍, ଦେଶରେ ଏଖେନ୍ ଫାର୍ମର ପ୍ରୋଟେଷ୍ଟ ଚାଲିଛେ। ଯେନ୍ତା ବିଗତ ବର୍ଷରେ ଯେନ୍ତା ଫାର୍ମର ପ୍ରୋଟେଷ୍ଟ ବରଷ ବରଷ ଚାଲିଥିଲା, ନିଶ୍ଚିତ ଭାବରେ ସେ ବିଷୟରେ ଆପଣମାନେ ଅବଗତ ଥିବେ। ଆଉ ସେତେବେଲେ କେନ୍ତା ଚାଷୀମାନକେ କେନ୍ତା ମାନେ ଇଏ କେନ୍ତା ଯେନ୍ ଗୋଦି ମିଡ଼ିଆ ଅଛନ୍, ଯେନ୍ଟା କି ମୁଖ୍ୟ ଧାରାର ମିଡ଼ିଆ ମାନେ ଯେନ୍ ନିଜକେ ମିଡ଼ିଆ କହୁଛନ୍, ସେମାନେ ଦେଖୁନ୍ କେନ୍ତା ହିସାବରେ ସେ ଚାଷୀମାନକେ କହେଲେ ଯେ ଇମାନେ ମାନେ ଖାଲିସ୍ତାନୀ ଆନ୍ତ, ଏଖେନ୍ ବି କହୁଛନ୍, ଇମାନେ ପ୍ରକୃତରେ ଚାଷୀ ନୁହତ୍। କିନ୍ତୁ ଦେଖୁନ୍, ଯେତେବେଲେ ସରକାର ଫେର୍ ଆସେ, କହେଲେ ମୋଦି, ଆମର ପ୍ରଧାନମନ୍ତ୍ରୀ ନିଜେ କହେଲେ ଯେ ନିଶ୍ଚିତ ଭାବରେ ସେ ତାଙ୍କର ତପସ୍ୟାରେ କିଛି କମି ରହିଯାଇଛେ ଯେ ସେମାନେ ବୁଝେଇ ନି ପାରଲେ ଚାଷୀମାନକେ। ଆଉ ସେଥିର୍ ଲାଗି ଯେନ୍ କୃଷି ଯେନ୍ ନିୟମ ସବୁ ଅନା ଯାଇଥିଲା, ସେଟାକେ ସରକାର ସ୍ଥଗିତ ରଖଲେ। ଆଉ ତାକେ ବହୁତ ଜଲ୍ଦି ଚାଷୀମାନଙ୍କର ଡିମାଣ୍ଡ ଉପରେ ଆମେ କଥାବାର୍ତ୍ତା ଲାଗ୍ମା କହିକିରି କହେଲେ ବି ନିଶ୍ଚିତ ଭାବରେ, କିନ୍ତୁ ଏତ୍କି ଦିନ ବିତିଗଲା ବାଦ ଆପଣ ଦେଖୁନ୍, ଚାଷୀମାନଙ୍କର ଡିମାଣ୍ଡ ଯେହେତୁ ଫୁଲଫିଲ୍ ନି ହେଇ, ଚାଷୀମାନେ ଫେର୍ ଆଏଜ୍ କିଛି ଦିନ ଆଗରୁ ରାଜରାସ୍ତାକେ ଓହ୍ଲେଇ ଯାଇଛନ୍। ଇ ଯେନ୍ 13 ତାରିଖ, ଗଲା 13 ତାରିଖ, ମାନେ ଫେବୃଆରୀ 13 ତାରିଖରେ ସେମାନେ ଦିଲ୍ଲୀରେ ଧାରଣା ଦେବେ କହିକିରି ଦିଲ୍ଲୀ କୁଚ୍ ଲାଗି ସେମାନେ ମାନେ ଡାକରା ଦେଇଥିଲେ। ଆଉ ନିଶ୍ଚିତ ଭାବରେ ବହୁତ ଚାଷୀ ସେନକେ ଯାଇକେ ଯେ ଚେଷ୍ଟା କରିଛନ୍, କିନ୍ତୁ ସେମାନକେ ଅଟକେଇ ଦିଆଯାଇଛେ। ଏନ୍ତା କି ଓଡ଼ିଶାନୁ ବି ଚାଷୀ ଯାଇକେ ଯେ ଚେଷ୍ଟା କରିଛନ୍, ସେ ଚାଷୀମାନକେ ବି ଆରେଷ୍ଟ କରାଯାଇଛେ। ଆପଣ ଦେଖୁନ୍, ଦେଖେନ୍ ବିଭିନ୍ନ ନ୍ୟୁଜ୍ ଚ୍ୟାନେଲ୍ରେ ସେ ସବୁ ଖବର ନି ପାନ୍। ହଁ, ପାଇବେ କେନୁ? ୟୁଟ୍ୟୁବ୍ ଚ୍ୟାନେଲ୍, ସୋସିଆଲ ମିଡ଼ିଆ ମାଧ୍ୟମରେ ପାଇବେ। କିନ୍ତୁ ଏଖେନ୍ ବି ବହୁତ ଗୁଡ଼ିଏ ୱେବସାଇଟ୍, ଯେନ୍ଟା କି ସ୍ୱାଧୀନ ୱେବସାଇଟ୍, ସେଗୁଡ଼ାକେ ବନ୍ଦ କରି ଦିଆଯାଇଛେ। ଯେନ୍ଟା କି ଟ୍ୱିଟର ଆକାଉଣ୍ଟ ଯେନ୍ ଚାଷୀ ନେତାମାନଙ୍କର, ତାଙ୍କର ବନ୍ଦ କରାଯାଇଛେ। ଯେନ୍ତା ଆମର ଲେଖେ ୟୁଟ୍ୟୁବର, ତାଙ୍କର ବି ଚ୍ୟାନେଲ୍ ଗୁଡ଼ାକେ ମାନେ ଏଖେନ୍ ବନ୍ଦ କରି ଦିଆଯାଇଛେ, ସସ୍ପେନ୍ସନ୍ ମୋଡ଼୍ରେ ରଖି ଦିଆଯାଇଛେ ଯେ ଚାଷୀମାନଙ୍କର ଖବର ଦେଶ ସାରା ପ୍ରଚାର ନି ହଉ କହିକିରି। କିନ୍ତୁ ନିଶ୍ଚିତ ଭାବରେ କେନ୍ସି ନା କେନ୍ସି ଉପାୟରେ କଥା ବାହାରକେ ଆଇଯାଇଛେ। ଆଉ ଯେହେତୁ ମାନେ ଆପଣମାନେ ଯଦି ବୁଝି ନି ପାରନ୍ ତାଙ୍କର ସମସ୍ୟା କାଣା, ହେଥିର୍ ଲାଗି ମୁଇଁ ଆମର ସାଧାରଣ ଲୋକର ଭାଷାରେ ଆପଣମାନଙ୍କର ସାମ୍ନାଥି ସେ ସବୁ ମୁଇଁ ନେଇକିରି ଆଇଛେ। ନିଶ୍ଚିତ ଭାବରେ ଚାଷୀମାନଙ୍କର ଡିମାଣ୍ଡ କାଣା ଅଛି? ଚାଷୀମାନଙ୍କର ନିଶ୍ଚିତ ଭାବରେ ଡିମାଣ୍ଡ ରହିଛେ, ଚାଷୀ ନିଜର ଉନ୍ନତି ଚାହୁଁଛେ। ଯେନ୍ତା ମୋଦି ସରକାର ଯେତେବେଲେ ଆସଲେ ପାୱାରରେ, ସେତେବେଲେ କହେଲେ ଯେ 2022 ସୁଦ୍ଧା ଆପଣମାନଙ୍କର, ମାନେ ଚାଷୀମାନଙ୍କର ଆୟ ମାନେ ଦ୍ୱିଗୁଣିତ ହେଇଯିବା। ନିଶ୍ଚିତ ଭାବରେ ସେ ଦ୍ୱିଗୁଣିତ ହେଇଛେ କେଁ, ଚାଷୀମାନେ ନିଜେ ବତାବେ। ଦିନେ ଦୁଇ ଦିନ ଆଗରୁ ସେଇ କଥା ମୁଇଁ କହୁଥିଲି। ନିଶ୍ଚିତ ଭାବରେ ଯଦି ଦ୍ୱିଗୁଣିତ ନି ହେଇ, ଏଟାର ଜବାବ ରଖବାର କଥା ସରକାର ଯେ କାଁ ଯେ ଚାଷୀମାନଙ୍କର ଯେନ୍ ଆୟଟା ଦ୍ୱିଗୁଣିତ ନି ହେଇ କହିକିରି। କାହିଁକି ଯଦି ସରକାର ଦୃଢ଼ୋକ୍ତି ପ୍ରକାଶ କରିଥିଲେ ଆଉ ସମସ୍ତଙ୍କ ସାମ୍ନାଥି କହିଥିଲେ ଯେ ତାଙ୍କର ଆୟ ଦ୍ୱିଗୁଣିତ ହେବା ଚାଷୀମାନଙ୍କର, ସେମାନଙ୍କର କାଁଜେ ଆୟ ଦ୍ୱିଗୁଣିତ ନି ହେଇ? ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଉତ୍ତର ସରକାର ରଖବାର କଥା। ଆପଣମାନେ ଦେଖୁନ୍, ଗୁଟେ ସାଧାରଣ ଚାଷୀ ଯଦି କାର୍ ବସୁଛେ, ଗୁଟେ ସାଧାରଣ ଚାଷୀ ଯଦି କୋଟିପତି ହେଇଯାଉଛେ, ତାକେ ସମସ୍ତେ କହୁଛନ୍ ଯେ ଇଟା ଚାଷୀ ନୁହେଁ କହିକିରି, ଇଟା ଖାଲିସ୍ତାନୀ ଏ, ଦେଶଦ୍ରୋହୀ ଏ, ଅମକା ଏ କହିକିରି। ଆମେ ଚାଷୀକେ କହୁଛୁଁ, ଯିଏ କି ଅନ୍ନଦାତା ଏ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଇଟା ବହୁତ ଦୁଃଖର ବିଷୟ। ଆମର ଇନେ ଯେନ୍ ଚାଷୀ ଅଛନ୍, ନିଶ୍ଚିତ ଭାବରେ ସେମାନେ ବି ଧ୍ୟାନ ଦେବାର କଥା। ଆମର ଇନର କାଁଜେ ଚାଷୀ, ଦେଶ ସାରାର ଚାଷୀ ଧ୍ୟାନ ଦେବାର କଥା। ଚାଷୀମାନେ କାଣା ଚାହୁଁଛନ୍? ଆପଣ ଦେଖୁନ୍, ସ୍ୱାଧୀନତା ନୁ ଏଖେନ୍ 75 ବରଷ ଉପରେ ହେଲାନ ସ୍ୱାଧୀନତାକେ ଆମର, କିନ୍ତୁ ଚାଷୀମାନଙ୍କର ପରିସ୍ଥିତି, ତାଙ୍କର ସେ ପ୍ରକାର ବିକାଶ ହେଇଛେ କାଁ? ଦର୍ଶକ ବନ୍ଧୁ, ଆପଣ ଭାବୁନ୍, ମୋଦି ସରକାର ସବୁବେଲେ କହେସନ୍ ଯେ ମାନେ ନେହେରୁ ନାଁ ନେସନ୍ ଆଉ ନେହେରୁର ଅସଫଳତା ମାନେ ଗନାସନ୍। ନିଶ୍ଚିତ ଭାବରେ ମାନେ ବିଗତ ଦିନରେ ବି ଗନେଇଛନ୍, ଆଏଜ୍ ବି ଗନଉଛନ୍ ସବୁବେଲେ। ଆପଣ ଯେତେବେଲେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଭାଷଣ ଦେବେ, ଆପଣମାନେ ଦେଖବେ ଯେ ସେ ଅନେକ ବାର ନେହେରୁର ନାଁ ନେବେ। ନିଶ୍ଚିତ ଭାବରେ ନାଁ ନଉତ୍, ବିଜେପି ବି ନାଁ ନଉତ୍। ଆମେ କହୁଛୁଁ, ମାନେ ସମାଲୋଚନା ହେବାର କଥା ସରକାରର, କିନ୍ତୁ ନିଶ୍ଚିତ ଭାବରେ ତାଙ୍କର ବିରୋଧୀର ସମାଲୋଚନାର ମାନେ ବାହାନାରେ ସରକାର ନିଜର ବିଫଳତା ଲୁକାବାର କେତେ ଦୂର ଯୁକ୍ତିଯୁକ୍ତ ଏ? ସୋ ଏଖେନ୍ ଦେଖୁନ୍, ପ୍ରଚାର ପ୍ରସାର କରୁଛନ୍ ଯେ ମାନେ ୟୁପିଏ ଗଭର୍ନମେଣ୍ଟର ମାନେ ଯେନ୍ ଯେତ୍କି ଦଉଥିଲା ଚାଷୀମାନକେ, ଏଖେନ୍ ଏନଡିଏ ଗଭର୍ନମେଣ୍ଟ ତାନୁ ଏତକା ଦଉଛେ। ନିଶ୍ଚିତ ଭାବରେ ସେ ବେଲେର ସମୟ ଓ ଏଖେନ୍ର ସମୟକେ ନିଶ୍ଚିତ ଭାବରେ ମାନେ ତୁଳନା କଲେ ବେଶୀ ଦଉଛେ, କିନ୍ତୁ ସତ୍ କଥାଟା ସରକାର ବି ନି କହେବାର୍। ଦର୍ଶକ ବନ୍ଧୁ, ଦେଖୁନ୍, ଯେତେବେଲେ ବିଗତ ଦିନରେ ମାନେ ଚାଷୀମାନେ ଋଣ ଭାରର ଗ୍ରସ୍ତ ହେଇକିରି, ବିଭିନ୍ନ ସମସ୍ୟାର ସମ୍ମୁଖୀନ ହେଇକିରି, ଯେତେବେଲେ ଦେଶ ସାରାର ଚାଷୀମାନେ ଆତ୍ମହତ୍ୟା ମାନେ କରୁଥିଲେ, ବହୁତ ମାତ୍ରାରେ ଆତ୍ମହତ୍ୟା କରୁଥିଲେ, ନିଶ୍ଚିତ ଭାବରେ ସରକାର ସେତେବେଲେ ଚିନ୍ତିତ ହେଇକିରି 2003-4 ମସିହାରେ ମାନେ ସ୍ୱାମୀନାଥନ କମିଶନ ଗଠନ କଲା ଫାର୍ମର ମାନଙ୍କର ଲାଗି, ଚାଷୀମାନଙ୍କର ଲାଗି, ଯେ ଇତାର ଉପରେ ଆପଣମାନେ ଅନୁଧ୍ୟାନ କରୁନ୍, କମିଶନ ଅନୁଧ୍ୟାନ କରୁ, ଆଉ କେନ୍ତା ଉପାୟ କଲେ ମାନେ ଚାଷୀମାନଙ୍କର ଭବିଷ୍ୟତ ସୁଧରବା, ଚାଷୀମାନଙ୍କର କେନ୍ତା ବିକାଶ ହେବା କହିକିରି ସେ କମିଶନ ଗଠନ କରାଯାଇଥିଲା। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, କିନ୍ତୁ ତାର ବାଦ 2006 ମସିହା ପରେ ଯେତେବେଲେ ସ୍ୱାମୀନାଥନ କମିଶନ ତାଙ୍କର ରିପୋର୍ଟ ଦେଲେ, ସେ ରିପୋର୍ଟକେ ନା ୟୁପିଏ ଗଭର୍ନମେଣ୍ଟ ଲାଗୁ କରିଛେ ଆଜ ତକ୍, ମାନେ ତାଙ୍କର ତ କାର୍ଯ୍ୟକାଳ ବିତିଗଲା, ଏଖେନ୍ ନା ଏନଡିଏ ଗଭର୍ନମେଣ୍ଟ 10 ବରଷ ଉପରେ ରହେଲାନ, ସେମାନେ ଲାଗୁ କରିଛନ୍। କାଁଜେ ଲାଗୁ ନି କରି? ଯଦି ଆପଣମାନେ ଚାଷୀର ହିତାକାଂକ୍ଷୀ, ଯଦି ଚାଷୀର ଭଲ୍ ଚାହୁଁଛନ୍, ଆପଣ ସେ ରିପୋର୍ଟ ଆଧାରରେ ଆପଣମାନେ ଚାଷୀକେ କାଁଜେ ଫାଇଦା ନି ଦେବା? ନିଶ୍ଚିତ ଭାବରେ ଏମଏସପି, ଏମଏସପି, ଏମଏସପି କହିକିରି ସବୁ ଦଲ, ରାଜନୈତିକ ଦଲ ମାନେ ନିଜର ନିଜର ଭୋଟ ବାକସ ଭରୁଛନ୍ ଦର୍ଶକ ବନ୍ଧୁ, ନିଜର ସପକ୍ଷରେ ଲୋକ୍ କରିକେ ଯେ ଚାହୁଁଛନ୍। କିନ୍ତୁ ଏମଏସପି କାଣା? ଏମଏସପି କେନ୍ ଆଧାରରେ ନିର୍ଣ୍ଣୟ କରାଯାଉଛେ? ଏମଏସପି ଦେଶ ସାରା କାଁଜେ ଗୁଟେ ନି ନ କହିକିରି ଆପଣମାନେ କେଭେ ଚିନ୍ତା କରିଛନ୍ କେଁ? ସ୍ୱାମୀନାଥନ କମିଶନ ବିଷୟରେ ଆପଣମାନେ ଜାନବାର ଯଦି ଅଛେ, ଆପଣମାନେ ତାଙ୍କର ଆଡଭାଇସ୍ ଯେନ୍ଟା କି ମାନବାର କଥା, ସରକାର କାଣା ଆଡଭାଇସ୍ କରିଥିଲା ସରକାରକେ, ତାଙ୍କର ରିପୋର୍ଟରେ କାଣା ଜନେଇଥିଲା, ସେ ବିଷୟରେ ଯଦି ଆପଣମାନେ ନିଶ୍ଚିତ ଭାବରେ ଜାନିକେ ଯେ ଚାହୁଁଛନ୍, ଆପଣଙ୍କର ଇଚ୍ଛା ଅଛେ, ଏମଏସପି ବିଷୟରେ ଜାନିକେ ଚାହୁଁଛନ୍, ୟୁଟ୍ୟୁବରେ ଆପଣମାନେ ସର୍ଚ୍ଚ କରୁନ୍, ସ୍ୱାମୀନାଥନ କମିଶନ କହୁନ୍ ୟା ଏମଏସପି ବାବଦରେ, ଆପଣମାନକେ ବହୁତ କିଛି କଥା ଜାନି କାଜେ ମିଲବା ଦର୍ଶକ ବନ୍ଧୁ। ଯେନ୍ତା କି ସ୍ୱାମୀନାଥନ କମିଶନ କହିଥିଲେ, ସେ ସମୟରେ ତାଙ୍କର ସୁପାରିଶ ଲାଗୁ କରାନିଗଲା। ସେ କହିଥିଲେ ଯେ C2 plus 50% ମାନେ ହେବାର କଥା, ଚାଷୀକେ ମିଲବାର କଥା କହିକିରି, କିନ୍ତୁ ସେଟା ଆଜ୍ ତକ୍ ନି ମିଲି। C2 plus 50% କାଣା, ନିଶ୍ଚିତ ଭାବରେ ଆପଣମାନେ ଜାନବାର କଥା। C2 ମାନେ ଏମଏସପି, ଯଦି ଆପଣମାନେ ଯଦି ଏଖେନ୍ ଟେକ୍ନିକାଲ ବିଷୟ ଥି ନି ଯିବେ ବେଲେ, ଯେତେ ବି ଖର୍ଚ୍ଚା ହଉଛେ ଚାଷ ସମୟରେ, ଆପଣଙ୍କର ଚାଷ ଯେନ୍ ହଉଛେ, ଆପଣଙ୍କର ମାନେ ମଞ୍ଜି ଘିନାନୁ, ଆପଣଙ୍କର ରୁଆ ବେଉସଣ ଯାହା ବି କରବେ, ମାନେ ଆପଣଙ୍କର ସାର୍ ସୁରିନୁ, ଇଲେକ୍ଟ୍ରିସିଟିନୁ, ଏନ୍ତା କରିକିରି ଯେନ୍ ଚାଷୀ ନିଜେ କାମ କରୁଛେ, ତାଙ୍କର ଘରର ଲୋକ୍ ବି ଯେନ୍ କାମ କରୁଛନ୍, ତାଙ୍କର ଘରର ଲୋକର ବି ଲେବର ଚାର୍ଜେସ୍, ତାନୁ ଯେନ୍ ଜମି ଥି ଚାଷ କରାହଉଛେ, ତାର୍ ବି ଭଡ଼ା, ଇଲେକ୍ଟ୍ରି ଫିଲେକ୍ଟ୍ରି ସବୁ, ମାନେ ହେନ୍ ତେନ୍ ସବୁ ବାବଦର ଖର୍ଚ୍ଚା ମିଶେଇକିରି ସେଟା C2 plus 50% formula କରାଯାଇଛେ। ନିଶ୍ଚିତ ଭାବରେ ଯେତ୍କି ଯଦି ଖର୍ଚ୍ଚା ହେବା, ତାର୍ ଉପରେ ତାର୍ 50% ଯଦି ଆପଣକେ ଲାଭ ଦିଆଯିବା, ନିଶ୍ଚିତ ଭାବରେ ଚାଷୀ ଲାଭାନ୍ୱିତ ହେବା। ଆପଣମାନେ ଯାଇକିରି ଡିଟେଲ୍ସ ୟୁଟ୍ୟୁବରେ ସର୍ଚ୍ଚ କରୁନ୍ ଯେ C2 plus 50% formula କାଣା। ନିଶ୍ଚିତ ଭାବରେ ସେ ଫର୍ମୁଲା ଲାଗୁ କଲେ ଚାଷୀମାନଙ୍କର ଲାଭ ହେବା। କିନ୍ତୁ ଯଦି ୟୁପିଏ ଗଭର୍ନମେଣ୍ଟ ଲାଗୁ କରି ନି ପାରଲା, ହେଲେ ଏନଡିଏ ଗଭର୍ନମେଣ୍ଟ କାଁଜେ ସେ ଫର୍ମୁଲା, ସ୍ୱାମୀନାଥନ କମିଶନର ଫର୍ମୁଲାକେ କାଁଜେ ଲାଗୁ ନି କରବାର୍? ଉତ୍ତର କିଏ ଦେବା ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ, ସେତେବେଲର ମାନେ ଗୁଟେ ଉଦାହରଣ ଦେଇ ଦଉଛେଁ, ଯେନ୍ଟା କି ସବୁବେଲେ ଏକ୍ଜାମ୍ପଲ୍ ଦଉଛନ୍, ମାନେ ବିଭିନ୍ନ ମାଧ୍ୟମରେ ଆପଣମାନେ ଜାନୁଥିବେ। ସେ ଟାଇମ୍ ଥି ୟୁପିଏ ଗଭର୍ନମେଣ୍ଟ ଟାଇମ୍ ଥି 2003 ନୁ 2014 ପ୍ରାୟ 10 ବରଷ ତକ୍ ମାନେ ଯେନ୍ ଶାସନ ରହେଲା ଦର୍ଶକ ବନ୍ଧୁ, ସେତେବେଲେ ଗହମ ଗୁଟେ ଏକ୍ଜାମ୍ପଲ୍ ଯଦି ଆମେ ନେମା, ଗହମର ଏମଏସପି ଥିଲା 630 ଟଙ୍କା। ଆଉ ଯେତେବେଲେ ୟୁପିଏ ଗଭର୍ନମେଣ୍ଟ ଗଲା 10 ବରଷ ଥି, 2013-14 ଥି, ମାନେ 3-4 ନୁ 13-14, ପ୍ରାୟ 10 ବରଷ ଯେତେବେଲେ ଗଲା, ତାର ଗହମର ଏମଏସପି ହେଲା 1400 ଟଙ୍କା। ବେଲେ କେତେ ବଢ଼ିଛେ ଗୁଟେ ଗହମ ଥି ଭାବୁନ୍, 122% ପ୍ରାୟ। ସେନ୍ତା ଯଦି ଆମେ ଆକଳନ କର୍ମା, ଯେତେବେଲେ ଏନଡିଏ ଗଭର୍ନମେଣ୍ଟ ଆଏଲା ଦର୍ଶକ ବନ୍ଧୁ, ଏମଏସପି ଥିଲା ଗହମର 1400 ଟଙ୍କା ଦର୍ଶକ ବନ୍ଧୁ। ଆଉ ଏଖେନ୍ ଯେନ୍ ପ୍ରାୟ ଯାର ମାନେ ଅଛେ ତାର ଦାମ, ଗହମର ତାର ଦାମ ଅଛେ 2275। ବେଲେ 10 ବରଷ ଥି କେତେ ବଢ଼ିଛେ ଦର୍ଶକ ବନ୍ଧୁ? 10 ବରଷ ଥି ବଢ଼ିଛେ 63%। ବେଲେ ଯଦି ଏକ୍ଜାମ୍ପଲ୍ ହିସାବରେ ଆମେ ଗହମକେ ନେମା, ହେଲେ ୟୁପିଏ ଟାଇମ୍ ଥି ମାନେ ଏମଏସପି ବଢ଼ିଛେ 122%। ଆଉ ଏନଡିଏ ଟାଇମ୍ ଥି ଏମଏସପି ବଢ଼ିଛେ 10 ବରଷ ଥି 63%। ବେଲେ ଦର୍ଶକ ବନ୍ଧୁ, ଆପଣମାନେ ବିଚାର କରୁନ୍ ଯେ ୟୁପିଏ ଗଭର୍ନମେଣ୍ଟର ସମର୍ଥନ ମୂଲ୍ୟ ଏତକା ଥିଲା ଚାଷୀମାନଙ୍କର ଲାଗି ୟା ଏନଡିଏ ଗଭର୍ନମେଣ୍ଟର ସମର୍ଥନ ମୂଲ୍ୟ ଏତକା ଥିଲା। ନିଶ୍ଚିତ ଭାବରେ ଯେତେବେଲେ ଇଲେକ୍ସନ୍ ଯେତେବେଲେ ଆସବା, ଆପଣଙ୍କର ନେ ଭୋଟ ପ୍ରଚାର କରିକା ଯେ ଲୋକମାନେ ଆଇବେ, ସେତେବେଲେ ନିଶ୍ଚିତ ଭାବରେ ଆପଣମାନେ ପଚରଉନ୍ ବିଭିନ୍ନ ଦଲର ଲୋକମାନକେ, ବିଜେପିର ଲୋକମାନକେ ଯେ ଏମଏସପି କାଣା ଆଉ ଏମଏସପି ଆଧାରରେ କାଁଜେ ମାନେ ନି ଦିଆଯିବାର। ମୁଇଁ ସେଦିନ ଯେନ୍ତା ଆପଣମାନକେ ପ୍ରଶ୍ନ ପଚରିଥିଲି, ଏମଏସପିର ନିର୍ଣ୍ଣୟ କିଏ କରବା? ସେଟା ରାଜ୍ୟ ସରକାର କରବେ ନା କେନ୍ଦ୍ର ସରକାର କରବେ, ସେ ବିଷୟରେ ଆପଣ ବି ଜାନିକେ ଯେ ଚେଷ୍ଟା କରୁନ୍ ଯେ ମାନେ ଏମଏସପି ନିର୍ଦ୍ଧାରଣ କରବା ଥି କାହାର ହାତ ବେଶୀ ଅଛେ କହିକିରି। ନିଶ୍ଚିତ ଭାବରେ ସବୁ ଚାଷୀ ଯଦି ଏକଜୁଟ ହେଇଛନ୍, ଆଜ୍ ନି ହେଲେ କାଲ୍ ତାଙ୍କେ ମିଲବାର କଥା। ତାଙ୍କେ ବି ଚାଷୀର, ଆମର ଯିଏ ଅନ୍ନଦାତା ହେ, ତାଙ୍କର ହକ୍ ମିଲବାର କଥା, ତାଙ୍କେ ଲାଭ ମିଲବାର କଥା। ଇଦି ପୁଞ୍ଜିପତି ମାନେ ଦେଖୁନ୍, କୋରୋନା ଟାଇମ୍ ଥି ଯେତେବେଲେ ଠପ୍ ଥିଲା, ମାନେ ପୁଞ୍ଜିପତି ମାନେ ସବୁନୁ ବେଶୀ ଲାଭ ପାଇଛନ୍। କିନ୍ତୁ ସାଧାରଣ ଲୋକ୍, ସାଧାରଣ ଚାଷୀ ମାନେ ତାଙ୍କର ମାନେ ଅଧୋଗତି କାଁଜେ ହଉଛେ ଦର୍ଶକ ବନ୍ଧୁ, ଆପଣ ନିଜେ ବିଚାର କରୁନ୍। ଯେତେବେଲେ ମାନେ ଚାଷୀମାନଙ୍କର ଋଣ ମାଫ କରା ହେଇକା ଯେ କୁହାଯାଉଛେ, ସରକାର କହୁଛନ୍ ଯଦି ଲୋନ୍ ମାଫ ହେଇଯିବା ହେଲେ ମାନେ ଅର୍ଥନୀତି ଇଦି ସିଦି ଗଡ଼ବଡ଼ ହେଇଯିବା। କିନ୍ତୁ ପୁଞ୍ଜିପତିମାନଙ୍କର ଲକ୍ଷ ଲକ୍ଷ କୋଟି ଟଙ୍କା ଯେତେବେଲେ ମାଫ ହେଇଯାଉଛେ, କେହି ମୁହୁଁ ନି ଖୁଲବାର ଦର୍ଶକ ବନ୍ଧୁ। ପୁଞ୍ଜିପତିମାନକେ ଲାଭ କାଁଜେ ମିଲବା? ଆପଣ ଭାବୁନ୍ ଯେ କିଛି ମାନେ ମୁଷ୍ଟିମେୟ ପୁଞ୍ଜିପତିମାନକେ ଲାଭ ଦିଆଯାଉଛେ, ତାଙ୍କର ଲୋନ୍ ମାଫ କରି ଦିଆଯାଉଛେ। ମାଫ କଲେ ମାନେ କହେବେ ଯେ ମାନେ ଇଟା ହେନ୍ତା ନୁହେଁ, ରାଇଟ୍ ଅଫ୍ କରି ଦିଆଯାଇଛେ କହିକି। ରାଇଟ୍ ଅଫ୍ କାଣା ତ ଆପଣମାନେ ବୁଝିକେ ଚେଷ୍ଟା କଲେ ବି ବୁଝି ନି ପାରନ୍। ଏନ୍ତା ସବୁ ଆପଣକେ ଟେକ୍ନିକାଲ ଭାଷାରେ ବିଭିନ୍ନ ମାନେ ଦଲ, ବିଭିନ୍ନ ସରକାରୀ ଦଲ ହଉ କି ବିଭିନ୍ନ ରାଜନୈତିକ ଦଲ ଆପଣକେ ଫସେଇକିରି ରଖିଦେବେ। ଦେଖନ୍ତୁ, କଂଗ୍ରେସ ମୁଖ୍ୟ ବିରୋଧୀ ଦଲ ହେଲେ ବି କାଣା ହେବା ଦର୍ଶକ ବନ୍ଧୁ, କଂଗ୍ରେସ ଯେନ୍ ଜିନିଷଟା କରୁଛେ, ସେ ଜିନିଷଟାକେ ଲୋକମାନଙ୍କର ପାଖେ ଆଜିର ଦିନ ଥି ମାନେ ପହୁଞ୍ଚେଇ ନି ପାରବାର୍। ଆପଣ ଉଦାହରଣ ସ୍ୱରୂପ ଯଦି ନେଇଯିବେ ଦର୍ଶକ ବନ୍ଧୁ, ହେଲେ ଯେନ୍ ଆଧାର, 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 ଆଧାର ଯେନ୍ ସରକାର ଏଖେନ୍ କହୁଛନ୍, ଆଧାରଟା କାହାର ଟାଇମ୍ ଥି ଷ୍ଟାର୍ଟ ହେଇଥିଲା? ନିଶ୍ଚିତ ଭାବରେ ଆଧାରର ଯେନ୍ ଫାଇଦାଟା ଏଖେନ୍ ପାଉଛନ୍, ଯେନ୍ ଡାଇରେକ୍ଟ ବେନିଫିଟ୍ ଆପଣଙ୍କର ଖାତାରେ ପହୁଞ୍ଚୁଛେ, ଆଧାର ଲିଙ୍କ କରୁଛନ୍, ସେ ଆଧାରଟା ୟୁପିଏ ଟାଇମ୍ରେ ଷ୍ଟାର୍ଟ ହେଇଥିଲା, ଯେତେବେଲେ କଂଗ୍ରେସ ନେତୃତ୍ୱାଧୀନ ୟୁପିଏ ଗଭର୍ନମେଣ୍ଟ ଚାଲୁଥିଲା। ଯେତେବେଲେ ଗଭର୍ନମେଣ୍ଟ ଯିବାର ଟାଇମ୍ ଥି ସେଟା ଷ୍ଟାର୍ଟ ହେଲା। ଆପଣ ଯେନ୍ ମହାତ୍ମା ଗାନ୍ଧୀ କର୍ମ ନିଯୁକ୍ତି ଯୋଜନା ଯେନ୍ ଅଛେ, ଏମଜିଏନଆରଇଜିଏ, ସେଟା କିଏ ଆରମ୍ଭ କରିଥିଲା? ଯେନ୍ଟାକି କୋରୋନା ଟାଇମ୍ ଥି ବହୁତ ଫାଇଦା ଦେଲା ଦର୍ଶକ ବନ୍ଧୁ। ଏଖେନ୍ ବି ସେତାର୍ ଲାଗି ଲକ୍ଷ ଲକ୍ଷ କୋଟି ଟଙ୍କା ବ୍ୟୟ ବରାଦ ହଉଛେ। ସେ ସ୍କିମ୍ ବି କଂଗ୍ରେସ ଗଭର୍ନମେଣ୍ଟ ଆନିଥିଲା ଦର୍ଶକ ବନ୍ଧୁ। କିନ୍ତୁ ସେଟା କଂଗ୍ରେସ କର୍ମୀ ହଉ କି କଂଗ୍ରେସ ନେତା ଦେଶବାସୀକେ ବୁଝେଇ ନି ପାରବା। ସବୁବେଲେ କଂଗ୍ରେସକେ ବିଜେପି ଟାର୍ଗେଟ କରୁଛେ ଯେ କଂଗ୍ରେସ କାଣା କରିଥିଲା, କଂଗ୍ରେସ କାଣା କରିଥିଲା। ଦର୍ଶକ ବନ୍ଧୁ, ଯେନ୍ ଆଇଆଇଟି, ଯେନ୍ ଆଇଆଇଏମ୍ ଅଛେ, ସେଟା କେନ୍ ସମୟରେ ହେଇଥିଲା? ନା କଂଗ୍ରେସ ସମୟରେ ହେଇଥିଲା କି ବିଜେପି ସମୟରେ ହେଇଥିଲା? ଆପଣମାନେ ଦେଖୁନ୍, ଦେଶର 50 ବରଷ ବିତିଗଲା, କେନ୍ ଗଭର୍ନମେଣ୍ଟ କେତେ ଦିନ ଥିଲା, ଆପଣମାନେ ଦେଖୁନ୍। ଆଇଆଇଏମ୍ ପ୍ରତିଷ୍ଠା ହେଇଛେ ବହୁତ ଜାଗା ଥି ଦର୍ଶକ ବନ୍ଧୁ। Indian Institute of Medical Science ଯେନ୍ଟା ଅଛେ, ଆପଣ ଦେଖୁନ୍ ଯେ ଦିଲ୍ଲୀର ଆଇଆଇଏମ୍ର ମାନେ ହିସାବରେ ଏମ୍ସ ଯେନ୍ଟା କହୁଛନ୍ ଆପଣ, ଦିଲ୍ଲୀର ଏମ୍ସ ଯେନ୍ ଅଛେ, ସେ ହିସାବର ଏମ୍ସ ଆଉ କେନ୍ସି ଜାଗାରେ ହେଇପାରଲନ କାଏ? ସ୍ୱାଧୀନତାର 75 ବରଷର ଉପରେ ହେଲା, ଲେକିନ୍ ଦିଲ୍ଲୀ ଏମ୍ସରେ ଯେନ୍ ସୁବିଧା ମିଲି ପାରୁଛେ, ସେଟା ଅନ୍ୟ ଏମ୍ସରେ ମିଲି ପାରୁଛେ କେଁ? ଆପଣ ଦେଖୁନ୍, ଯେନ୍ ଆମର୍ ରାଉରକେଲାରେ ଅଛେ, ଯେନ୍ଟା ରାଉରକେଲା ଇଞ୍ଜିନିୟରିଂ କଲେଜ ଥିଲା, ସେଟା କାହାର ଟାଇମ୍ ଥି ହେଇଥିଲା? ବିଜେପି ଟାଇମ୍ ଥି ହେଇଥିଲା କି କଂଗ୍ରେସ ଟାଇମ୍ ଥି ହେଇଥିଲା? ବୁର୍ଲା ମେଡିକାଲ କଲେଜ କାହାର ଟାଇମ୍ ଥି ହେଇଥିଲା? ବିଜେପି ଟାଇମ୍ ଥି ହେଇଥିଲା, ବିଜେଡି ଟାଇମ୍ ଥି ହେଇଥିଲା କି କଂଗ୍ରେସ ଟାଇମ୍ ଥି ହେଇଥିଲା? ଆପଣ ଭାବୁନ୍, କଂଗ୍ରେସର ଉପଲବ୍ଧି କାଣା ଅଛି? ମୁଇଁ କାହାରି ମାନେ ପଖିଆ ନି ନେବା, କିନ୍ତୁ ସବୁ ସତ୍ କଥା ଆପଣମାନଙ୍କର ସାମ୍ନାଥି, ଫ୍ୟାକ୍ଟ ଡାଟା ସହିତ ଆପଣମାନଙ୍କର ସାମ୍ନାଥି ରଖିଦେବାର ମୋର୍ କାମ୍, କାଁଜେ କି ମୁଇଁ ସାମ୍ବାଦିକ ଆଏ। କିନ୍ତୁ ଦେଖୁନ୍, ଇ ସବୁ କଥାକେ ଆପଣମାନଙ୍କରନୁ ଲୁଚା ଯେସି ଯେ, ମାନେ ଦେଖୁନ୍ କେନ୍ତା ଲୁଚା ଯେସି, ବିଭିନ୍ନ ଧର୍ମ ଆଳରେ, ବିଭିନ୍ନ ମାନେ ମନ୍ଦିର ମସଜିଦ୍ କହିକିରି ଆପଣକେ ମାନେ ସେନୁ ବାଏସ୍ଡ କରି ଦିଆଯାଉଛେ ଆପଣକେ। ଦେଖୁନ୍, ଯଦି ଦେଶ ଏତ୍କି ଉନ୍ନତି କରୁଛେ, 80 କୋଟିନୁ ଏତ୍କା ଲୋକକେ, ଦର୍ଶକ ବନ୍ଧୁ, କାଁଜେ ମାନେ ରାସନ ସାମଗ୍ରୀ ଏଖେନ୍ ଯାଏ ଦିଆଯାଉଛେ? ଦର୍ଶକ ବନ୍ଧୁ, ଭାବୁନ୍, ଇନେ ବିଜେଡି, ବିଜେପି, କଂଗ୍ରେସ ପରସ୍ପର ବିରୋଧୀ ହେଇକିରି 5 ବରଷ ମାନେ ଝଗଡ଼ା କରବେ, ଆଉ ଯେତେବେଲେ ଦରକାର ପଡ଼ବା ସେମାନେ ମିଶିକିରି ଆପଣମାନଙ୍କର ସାମ୍ନାଥି ଆସିକିରି ଭୋଟ ମାଗବେ, ଆଉ ଫେର୍ ଯେତେବେଲେ ମିଶିଯିବେ ଆଉ ଯାଇକିରି ଆପଣକେ ଫେର୍ ଭୋଟ ନେଇଯିବେ, ଫେର୍ ଆର ଦିନ ଝଗଡ଼ା ହେବେ। ଆପଣ ମୁରୁଖ ଆନ୍ ଦର୍ଶକ ବନ୍ଧୁ, ଆପଣ ଯେନ୍ ଭୋଟର ଅଛନ୍, ଆପଣ ମୁରୁଖ ଆନ୍ ଯେ କିଛି ପଇସା ଲାଗି, କିଛି ମାନେ ନିଜର ଧର୍ମ, ମସଜିଦ୍ ଆଉ ଗୁରୁଦ୍ୱାରା ହଉ କି ଚର୍ଚ୍ଚ ନାଁରେ ଆପଣମାନେ ଭୋଟ ଦେଇ ଦଉଛନ୍। ଚାଷୀ ଧ୍ୟାନ ଦେବାର କଥା ଦର୍ଶକ ବନ୍ଧୁ, ଯେ ଚାଷୀକେ କାଁଜେ ସେ ଚାଷୀର ଉନ୍ନତି, ଆମର ଯେନ୍ ଦେଶ ସ୍ୱାଧୀନ ହେଲା ଆଉ ଏତ୍କି ଦିନ ହେଇଗଲା, ଚାଷୀର ଉନ୍ନତି କାଁଜେ ନି ହେଇ? ଚାଷୀମାନକେ କାଁଜେ ମାନେ କେନ୍ ଦେଶ ବାହାରର ଶତ୍ରୁ ବାଗେର୍ ଟ୍ରିଟ୍ କରୁଛେ ସରକାର? ଇ ପ୍ରଶ୍ନର ଉତ୍ତର କିଏ ଦେବା ଦର୍ଶକ ବନ୍ଧୁ? ମୁଇଁ ଜାନୁଛେଁ ବିରୋଧୀ ଦଲ୍ ସେଟାକେ ଠିକ୍ ଭାବରେ ଆପଣମାନଙ୍କର ସାମ୍ନାରେ ଉପସ୍ଥାପନ କରି ନି ପାରବା, କିନ୍ତୁ ଛାଡ଼ି ଦଉନ୍, ବିରୋଧୀ ଦଲ୍ ଯଦି ଦୁନିଆ ଥି ନି ଥିତା ହେଲେ ଆପଣଙ୍କର ବିଚାର ନି ନ କାଏଁ, ଆପଣ କାଁଜେ ଆପଣ ଗୁଟେ ଜିନିଷ୍ ଜାନି ନି ପାରବା ଦର୍ଶକ ବନ୍ଧୁ, ଯେ ଆପଣଙ୍କର ଆଖେ ପାଖେ କାଣା ହଉଛେ କହିକିରି ଆପଣ ସେ ବିଷୟରେ କାଁଜେ କିଛି ନି କରବାର୍? ଆପଣ ଯେତେବେଲେ ନିର୍ବାଚନ ହଉଛେ, ଗଣତନ୍ତ୍ର ଆପଣକେ ସୁବିଧା ଦେଇଛେ ଦର୍ଶକ ବନ୍ଧୁ, ଯେ ଆପଣ ଚାହିଁଲେ 5 ବରଷରେ ସରକାର ଗୁଟେ ଚେଞ୍ଜ କରିଦେଇ ପାରବେ କହିକିରି। ନିଶ୍ଚିତ ଭାବରେ ଆପଣ ସେ ପାୱାରର ଫାଇଦା ଉଠଉଛନ୍, କିନ୍ତୁ ସେ ପାୱାରର ଫାଇଦା ଆପଣ ବାଏସ୍ଡ ହେଇକିରି ମାନେ ଉଠଉଛନ୍। ଆପଣ ଭାବୁଛନ୍ ଯେ ଭୋଟ ଦଉଛନ୍, ଆଉ ଭୋଟ ଦେଲା ବାଦ ବି ଆପଣ କହୁଛନ୍ ଯେ ମାନେ ଇ ସରକାର ଠିକରେ କାମ ନି କଲା କହିକିରି। ଯେନ୍ତା କି ଏକ୍ଜାମ୍ପଲ୍ ସ୍ୱରୂପ ଯେନ୍ତା ବିଧାୟିକା ମହୋଦୟା କହେଲେ ଯେ ତାଙ୍କର 5 ବରଷ ପ୍ରାୟ ବିତି ଆଏଲା, ବିସ୍ଥାପିତ ଅଞ୍ଚଳରେ ପାଏନ୍ ପିଇ କାଜେ ନି ମିଲବାର୍। ଦର୍ଶକ ବନ୍ଧୁ, ଇଟା ହଉଛେ ମାନେ ଆଜିର୍ ବାସ୍ତବତା, ଆଜିର୍ ଦୁନିଆର ବାସ୍ତବତା। ହେଥିର୍ ଲାଗି 2024 ନିର୍ବାଚନ ଆଉଛେ ଦର୍ଶକ ବନ୍ଧୁ, ଆପଣମାନେ ଚେତି ଯାଉନ୍, ଆପଣ ଠିକ୍ ଲୋକକେ ଆପଣମାନେ ଭୋଟ ଦଉନ୍ ଆଉ ଠିକ୍ ମୁଦ୍ଦା ଉଠଉନ୍, ଠିକ୍ ପ୍ରଶ୍ନ ଉଠଉନ୍। ଆପଣ ଯେନ୍ଟା ଚାହୁଁଛନ୍ ଆପଣ ନେତାମାନକେ ପଚରଉନ୍। ଆଉ ଯଦି ଆପଣମାନେ ଭାବବେ ଯେ ନେତା ଅଗରା ଆସିକିରି ଆମର୍ ଘର୍ ଘର୍ ଭୁଜି ଖାଇଛନ୍, ଆମର୍ ବିହାଘର ବରପନରେ, ୟା ଆମେ ଫୁଟବଲ ଖେଲଲା ବେଲେ ପଇସା ଦେଇଛନ୍, ଆମର୍ ଯତ୍ରାରେ ପଇସା ଦେଇଛନ୍, ଆମେ ତାଙ୍କେ ଭୋଟ ଦେମୁ, ହେଲେ ନିଶ୍ଚିତ ଭାବରେ ଆପଣଙ୍କର ଆଗାମୀ ଦିନର ଭବିଷ୍ୟତ ଅନ୍ଧାର ଆଏ। ଆଉ ଯଦି ଆପଣ ଚାହୁଁଛନ୍ ଯେ ଆମର୍ ଦେଶକେ ଗୁଟେ ଉଚିତ ମାନେ ନେତୃତ୍ୱ ମିଲୁ, ଆମର୍ ସେ ଲୋକମାନଙ୍କର ଉନ୍ନତି ହଉ, ଚାଷୀମାନଙ୍କର ଉନ୍ନତି ହଉ, ମାନେ ଯେନ୍ ବେକାର ଯୁବକ ଅଛନ୍ ତାଙ୍କେ ରୋଜଗାର ମିଲୁ, ଆପଣଙ୍କର ସମସ୍ତଙ୍କେ ହକ୍ ମିଲୁ, ହେଲେ ଆପଣମାନେ ଚିନ୍ତା କରିକିରି ଭୋଟ ଦଉନ୍। ଭୋଟଟା ହଉଛେ ବ୍ୟକ୍ତିଗତ ଆଏ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ସେଟା ଆପଣଙ୍କର ବିଚାରେ ଯାହାକେ ବି ଭୋଟ ଦେବେ, କିନ୍ତୁ ଯେତେବେଲେ ଆମର୍ ଦେଶରେ ଅତୀତର ନାରା ଅଛେ, ଜୟ ଯବାନ ଜୟ କିଷାନ, ନିଶ୍ଚିତ ଭାବରେ ଆମେ ନିଶ୍ଚିତ ସୈନିକମାନଙ୍କର ବି ଭଲ୍ ଚାହେଁବାର୍ କଥା, ତାଙ୍କର୍ ହକ୍ର କଥା କହେବାର୍ କଥା, ତାର୍ ସାଙ୍ଗେ ସାଙ୍ଗେ ଯେନ୍ ଆମର୍ ଅନ୍ନଦାତା ଅଛନ୍ ଚାଷୀ, ତାଙ୍କର୍ ବି ହକ୍ର କଥା କହେବାର୍ ଅଛେ। ନିଶ୍ଚିତ ଭାବରେ ଚାଷୀମାନକେ ଅନ୍ନଦାତା ଛଡ଼ା ଯେତେବେଲେ ଆପଣମାନେ ଦେଶଦ୍ରୋହୀ ୟା ଖାଲିସ୍ତାନୀ ୟା ଅନ୍ୟ କିଛି ନାମରେ ନାମିତ କରିକିରି ଗାଲ୍ ଦଉଛନ୍, ତାର୍ ଆଗରୁ ଟିକେ ବି ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେନ୍ ଖାଉଛନ୍ ଆପଣ, ଯେନ୍ ପିନ୍ଧୁଛନ୍ ଆପଣ, ସେଟା କାହାର ଦ୍ୱାରା ଆପଣକେନେ ପହୁଞ୍ଚୁଛେ? ନିଶ୍ଚିତ ଭାବରେ ତାର୍ ପଛେ ଗୁଟେ ଚାଷୀର ହାତ ଅଛେ ଦର୍ଶକ ବନ୍ଧୁ। ହେଥିର୍ ଲାଗି ଚାଷୀକେ ଗାଲ୍ ଦେବାର ଆଗରୁ ଥରେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଆଗାମୀ ଦିନରେ ଫେର୍ କଥା ହେମା ଦର୍ଶକ ବନ୍ଧୁ। ମୋର୍ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗୁଛେ, ବହୁତ ମାତ୍ରାରେ ସେୟାର କରୁନ୍। ଆଉ ମୋର୍ ୟୁଟ୍ୟୁବ୍ ଲିଙ୍କ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ୍ ୟୁଟ୍ୟୁବ୍ ଲିଙ୍କ୍କେ ବି ବହୁତ ମାତ୍ରାରେ ସେୟାର କରୁନ୍ ଦର୍ଶକ ବନ୍ଧୁ। ଆଉ ଆଗାମୀ ଦିନରେ ଫେର୍ କଥା ହେମା। ଯିବାର ଆଗରୁ ଫେର୍ କହେବି, ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ଆପଣମାନେ ସପୋର୍ଟ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ଆଉ ଲୋକମାନକେ କରିକା ଯେ କହୁନ୍। ଆଉ ଯଦି ମାନେ ଆପଣ ନିର୍ଭୀକ ଭାବରେ, ନିଷ୍ଠାପର ଭାବରେ, ମାନେ ସତ୍ ଖବର ଦେଖି ଚାହୁଁଛନ୍, ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଏତ୍କି କହେବି, ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼ନୁ।